ସମସ୍ତଙ୍କୁ ମୋର୍ ଜୁହାର। ତ ଇଟା ହଉଛେ ମୋର୍ ମଗଶିର୍ ମାସର୍ ଗୁରୁବାର, 4 ନମ୍ବର ପାଲି ଗୁରୁବାର ପୂଜା। ତ ସକାଲୁ ସକାଲୁ ଉଠିକରି ଗାଧିକରି 5 ବଜେନୁ ମୁଇଁ ଏଟା ତଲେ ବାହାରେ ପୂଜା କରବାର୍ ଲାଗି ଆସି ଯାଇଥିଲି। ଆଉ ଇନୁ ଝୁଣ୍ଟିରେ ପହେଲା ଗୁଟେ ପତରେ ଗୋବର ରଖିକରି, ଦୀପ ଜାଲିକରି, ଫୁଲ୍ ଚାଉଲ୍ ବନ୍ଦେଇକରି, ଭୋଗ ଲଗେଇକରି ଇନୁ ମୁଇଁ ମୋର୍ ପୂଜାଟା ସାରି ଦେଇଥିଲି। ତାପରେ ଇନୁ ବାଟେ ବନ୍ଦେଇକରି ପୂଜା କରି ସାରଲା ପରେ ତଲୁ ଉପର ତକ୍ ପୁରା ସବୁ ଝୁଣ୍ଟି ମାନଙ୍କୁ ମୁଇଁ ବନ୍ଦେଇକରି ନେଇକରି ଯିମି, ପୂଜା କରମି। ତ ଇ ବିଧିଟା ତ ମୁଇଁ ସବୁବେଲେ ମୋର୍ ପ୍ରତ୍ୟେକ ଭ୍ଲଗ୍‌ରେ ଦେଖାସି, ଆଉ ଇନୁ ମୋର୍ ପୂଜାଟା ଆରମ୍ଭ ବି ହେସି। ତ ଦେଖୁନ୍, ଆଉ ବହୁତ ବେଶୀ ଝୁଣ୍ଟି ମୁଇଁ ନାଇଁ ଦେଇ ପାରିଥାଇ, ତ ଯେତ୍କି ହେଲା ମୁଇଁ ଚେଷ୍ଟା କରିଥିଲି ଟିକେ ଟିକେ କରି, ମାନେ ଟୋଟାଲ୍ ଦେବାର୍ ଲାଗି। ତ ଦେଖୁନ୍, ଇନୁ ପ୍ରତ୍ୟେକ ସିଢ଼ିରେ ଗୁଟେ ଗୁଟେ ଛୋଟ୍ ଫୁଲ୍‌ଟେ, ଲକ୍ଷ୍ମୀ ପାଦଟେ, ଏନ୍ତା ଯେନ୍ତା ହେଲା ମୁଇଁ କରିଥିଲି। ଆଉ ଇନୁ ପୁରା ଉପର ତକ୍ ବନ୍ଦେଇକରି ପୂଜା କରିକରି ଆନଲି। ତାପରେ ତୁଲସୀ ଗଛ୍ ମୂଲେ ଟିକେ ବାଗି ପାଏନ୍ ଢାଲିକରି, ଇନୁ ଆମର୍ ବର୍ ଗଛ୍, ପିପଲ୍ ଗଛ୍, କଦେଲ୍ ଗଛ୍ ସବୁ ଅଛେ, ତ ସେନୁ ପୂଜା କଲି। ଆଉ ସେନୁ ପୂଜା ସାରିକରି ମୁଇଁ ଆସିକରି ଆମର୍ ମହାପ୍ରଭୁ ଘରେ ସବୁ ପୂଜା ସାରି ଦେଇକରି ଯାହା ବି ମୁଇଁ ଭୋଗ ବନାବାର୍ ଥିଲା ମତେ ସବୁ ବନେଇ ଦେଇଥିଲି। ତ ଦେଖୁନ୍, ଇନୁ ମୁଇଁ ବାଢ଼ୁଛେଁ ଭୋଗ କାଣା କାଣା ମୁଇଁ ବନେଇଥିଲି। ତ ପହେଲା ଅରୁଆ ଭାତ୍, ଦାଇଲ୍, ଫଲ୍ ମୂଲ୍ ତ ଯେନ୍ଟା ଆମର୍ ବାଲ୍ ଭୋଗ ସେଟା ମୁଇଁ କରି ସାରିଥିଲି ନ, ଫଲ୍ ମୂଲ୍ ପୂଜାଟା। ତ ସେ ଜିନିଷଟା ମୁଇଁ ଆପଣମାନଙ୍କୁ ନାଇଁ ଦେଖେଇ। ଇନୁ ଯେନ୍ଟା ଶଙ୍କୁଡ଼ି ଭୋଗରେ ଦେଖାବାରଟା ମୁଇଁ ଦେଖଉଛେଁ। ତ ପହେଲା ଗୋଟେ ଥାଲିରେ ଭାତ୍, ମୁଗ୍ ଦାଇଲ୍ ବାଢ଼ି ଦେଇଥିଲି। ତାପରେ ଗୋଟେ ଗିନାରେ ଆଲୁ ତରକାରୀ, ଟିକେ ବାଗି କ୍ଷୀରି ବନେଇଥିଲି ମୁଇଁ। ଆଉ ଇଆଡ଼େ ଥିଲା ଏଟା ମସଲା ପୁରୀ, ଆଉ ତା ସାଙ୍ଗେ ମୁଇଁ ବନେଇଥିଲି ଅଟାର କାକରା। ଦେଖୁନ୍, ଏଟା ଅଟା କାକରା ବି ମୁଇଁ ଇନୁ ବାଢ଼ିଦେଲି। ଆଉ ଏଟା ହେଇଗଲା। ତାପରେ ଇନୁ ଘାଣ୍ଟ ତରକାରୀ ବି ବନେଇଥିଲି ମୁଇଁ ଟିକେ ବାଗି। ତ ଯେନ୍ ପ୍ଲେଟ୍‌ରେ ମୁଇଁ ଭାତ୍ ଦାଇଲ୍ ବାଢ଼ି ସାରିଥିଲି, ସେଥିରେ ଇନୁ ମୁଇଁ ଦେଖୁନ୍ ଟମାଟର ଖଟା ବି ବନେଇଥିଲି। ତ ଖଟା ଟିକେ ଟିକେ ଦେଇଦେଲି, ବାଢ଼ିଦେଲି। ଆଉ ତାର୍ ଉପରେ ଯେନ୍ ଘାଣ୍ଟ ତରକାରୀ ବନେଇଥିଲି, ସବୁ ପରିବାକେ ମିଶେଇକରି, ତ ଇନୁ ସେ ଘାଣ୍ଟ ତରକାରୀ ବି ମାନେ ବାଢ଼ିଦେଲି। ପୂଜା ପାଠରେ ଏନ୍ତା ଘାଣ୍ଟ ତରକାରୀ ଭଲ୍ ଲାଗ୍ସି, ଚନା, ନଡ଼ିଆ ସବୁ ପକେଇକରି ଭଲସେ ବନାବାକେ। ଆଉ ଇନୁ ଲାଲ୍ ଭାଜି ଶାଗ୍ ଟିକେ ବାଗି, ଏଟା ବି ମୁଇଁ ଇନୁ ଦେଖୁନ୍ ପ୍ଲେଟ୍‌ରେ ବାଢ଼ି ଦେଇଥିଲି। ସବୁ ଟିକେ ଟିକେ ସବୁ ହେଇକରି ପ୍ରସାଦ ବେଶୀ ହେଇଯାଇସି, ଏଥିର୍ଲାଗି ମୁଇଁ ଇନୁ ସବୁ ଟିକେ ଟିକେ କରିକରି ବାଢ଼ିଥିଲି। ତ ଦେଖୁନ୍, ମୋର୍ ଭୋଗ ଥାଲି ରେଡ଼ି ହେଇଗଲାନ ଇନୁ। ଇହାଦେ ମୁଇଁ ଏଟା ମାନଙ୍କୁ ଭୋଗ ଲଗେଇଦେମି ସବୁ। ତ ଦେଖୁନ୍, କେତେ ସବୁ ଜିନିଷ୍ ମୁଇଁ ବନେଇଥିଲି। ଆଉ ଇ ଲକ୍ଷ୍ମୀ ପୂଜାଟା ବର୍ଷକୁ ଥରେ ଇ ମଗଶିର୍ ମାସର୍ ଗୁରୁବାର ବହୁତ ଭଲ୍ ଲାଗ୍ସି। ମାନେ ସବୁ ଝୁଣ୍ଟି ଦିଅ, ପୂଜା ପାଠ କର, ଏତେ ସବୁ ଭୋଗ ବନ, ପୂଜା ସବୁ ବହୁତ ବଢ଼ିଆ ଲାଗ୍ସି କରବାର୍ ଲାଗି। ତ ଇ ମୌକାକେ କେବେ ମୁଇଁ ଛାଡ଼ବାର୍ ଲାଗି ନାଇଁ ଚାହେଁ। ମତେ ଖାସ୍ କରି ଇ ପୂଜାଟା ବହୁତ ଭଲ୍ ଲାଗ୍ସି। ତ ମହାଲକ୍ଷ୍ମୀଙ୍କୁ ମୁଇଁ ଅଲରେଡ଼ି ବସେଇକରି ପୂଜା କରି ସାରିଥିଲି ନ, ଦେଖୁନ୍ ଇନୁ ବସେଇଛେଁ। ତ ସେ ଜିନିଷଟା ମୁଇଁ ଆପଣମାନଙ୍କୁ ଏଡ୍ କରିକରି ଦେଖେଇ ନାଇଁ ପାରି କ୍ଲିପ୍‌ରେ, ବିକଜ୍ ମୁଇଁ ଟିକେ ପୂଜାରେ ବିଜି ରହିଗଲି। ତ ହେଥିର୍ଲାଗି ଲାଷ୍ଟରେ ଯେନ୍ ଭୋଗ ଲଗାଲି, ଆରତି କଲି, ମୁଇଁ ସେଇ ଜିନିଷଟା ଟିକେ ବାଗି କ୍ଲିପ୍ ଇନୁ ଆପଣମାନଙ୍କର୍ ଲାଗି ଏଡ୍ କରିଦେଇଛେଁ। ତ ମୋର୍ ଭ୍ଲଗ୍‌ଟା କେନ୍ତା ଲାଗଲା ଆପଣମାନଙ୍କୁ, ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଆପଣମାନେ ବି ଇ ପୂଜାଟା କେନ୍ତା କାଣା କରସନ୍, ସବୁ ଜିନିଷ୍ ମତେ କମେଣ୍ଟରେ ବତାବେ। ଦେଖୁନ୍, ଇନୁ ମୁଇଁ ଆରତି କରିଦଉଛେଁ ଟିକେ ବାଗି। ଆଉ ଆରତି କରି ସାରିଲା ପରେ ତାପରେ ଯେନ୍ ଆମର୍ ମହାଲକ୍ଷ୍ମୀଙ୍କର ପ୍ରସାଦ, ସେଟା ମୁଇଁ ଘରେ ସମସ୍ତଙ୍କୁ ଖାଇବାର୍ ଲାଗି ବାଣ୍ଟି ଦେମି। ଆଉ ଦେଖୁନ୍, ଏନ୍ତା କରି କରି ମୋର୍ ପୂଜାଟା ସରଲା। ଆଉ ଇତାର୍ ପରେ ଆଉ ଗୋଟେ ଜିନିଷ୍ ଥିସି, ଯେନ୍ଟା କି ଆମର୍ ଲକ୍ଷ୍ମୀ ପୁରାଣ ଗାଇବାଟା, ସେଟା ବି ମତେ ଗାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଏତ୍କି ଥିଲା ମୋର୍ ଗୁରୁବାର ଦିନର୍ ପୂଜା ଭ୍ଲଗ୍। କେନ୍ତା ଲାଗଲା କମେଣ୍ଟରେ ମତେ ନିଶ୍ଚୟ ଜଣାବେ। ଆଉ ଯେନ୍ ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି।